ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ଭଲ୍ କରି ଅଛୁଁ। ଆଉ ଇଟା ଯେନ୍ତା ଦେଖିଥିଲେ, ଆମେ ରେଲୱେ ଷ୍ଟେସନ୍ ପହଞ୍ଚିଥିଲୁଁ। ଆଉ ଏଛନିକା ଇଟା ଆମେ ସିଢ଼ିରେ ଚଢ଼ି ଚଢ଼ି ଯାଉଛୁଁ, ମୁଇଁ ପୁରା ଅଥା ହେଇଯାଉଛେଁ। ସିଢ଼ି ପୁରା ଏତ୍କି ଅଛେ ଯେ କାଣା କହେବି। ମୁଇଁ ଇଟା କାଣା କାଣା କହୁଥିଲି, ଗୋଡ଼ ପୁରା ମାନେ ଚେଇ ଯାଉଛେ କହି ହୁ ହୁ ହଉଥିଲି। ମୋର୍ ହଜବେଣ୍ଡ ଆଗେ ଆଗେ ଯାଉଛନ୍ କହୁନ୍ ତ। ତ ଫ୍ରେଣ୍ଡସ୍, ଇଟା ଆମେ ଯାଉଛୁଁ ଏଠାନେ ପ୍ଲାଟଫର୍ମରେ କହୁନ୍ ତ ଚାଲି ଚାଲି କରି। ତ ଇଟା ମୁଇଁ ଟିକେ ଟିକେ ଭିଡ଼ିଓ କରିଦେଉଛେଁ ଆଉ ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ପୁରା ପ୍ଲାଟଫର୍ମର ଭିଉଟା ଦେଖଉଛେଁ। ବେଶୀ ଭଲ୍ କରି ମାନେ ଜନା ନି ପଡ଼େ, ଅନ୍ଧାର ରାତି ଟିକେ ସେଟା ହେସି କହୁନ୍ ତ। ଇଟା ମୁଇଁ କାଣା କାଣା କହୁଥିଲି କି ଜାନିଛି, ମୁଇଁ ନିଜେ ବି ନି ଜାନବାର୍। ମାନେ ବହୁତ ଦିନ ହେଲାନ ମୁଇଁ ଭଏସ୍ ଓଭର୍ ଦଉଛେଁ ତ ସେଥିର୍ଲାଗି ବୋଲିକରି। ତ ଇଟା ମାନେ କହୁଥିଲୁ ଆମର୍, ମୁଇଁ କହୁଥିଲି ଏଟା ଆମର୍ ଟ୍ରେନ୍ ଆସ୍ବା ପ୍ଲାଟଫର୍ମ ମାନେ 1, 2, 3, 4 ଭିତରେ ଆସ୍ବା କହୁଥିଲି। ତ ଆମର୍ ଟ୍ରେନ୍ ଆସ୍ଲା 3 ନମ୍ବର୍ ଥି। ତ ଭିଉ ଦେଖୁନ୍, ରାତିର ଭିଉ କେନ୍ତା ଦିଶୁଛେ ଯେ। ଇଟା ରେଲୱେ ଷ୍ଟେସନ୍ର, ଖଡ଼ଗପୁର ରେଲୱେ ଷ୍ଟେସନ୍ର ରାତିର ଭିଉ ଟିକେ ଆପଣମାନେ ଦେଖୁନ୍। ଦିନ ବେଲି ଯେବେ ଆସ୍ମୁ ଆମେ, ଦିନ ବେଲିର ଭିଉ ବି ଆପଣମାନଙ୍କର ସାଙ୍ଗେ ଦେଖାମି। ତ ସେଟା ଥିଲା କଥା। ଆଉ ଇଟା ମାନେ ଚାଲି ଚାଲି ଯାଉଛୁଁ ଆମେ, ଚଢ଼ଲୁଁ ଆଉ କହୁଁ ତ ପୁରା ଇ ମୋଡ଼ନୁ ସେ ମୋଡ଼ ପୁରା ଲାଷ୍ଟ ଅଛେ ନା, ବୋଲେ ଇଟା ଅଛେ 8 କି କେତେ, 7 କି 8 ଏନ୍ତା ପ୍ଲାଟଫର୍ମ ଅଛି। ତ ସେ ହେ ଆଡ଼ୁ ଚଢ଼ବା ବେଲେ ପୁରା ଆମକୁ 1 ନମ୍ବର ତକ୍ ଯିବା ଲାଗବା। ତ ଚଢ଼ି କରି ସିଧା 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 ଉପର୍ ଆଡ଼ୁ ଯାଉଛୁଁ। ତ ଏଠାନେ ଗଲୁଁ ଆଉ ଆମେ ବସିଥିଲୁ 4 ନମ୍ବର ପ୍ଲାଟଫର୍ମରେ। ଇଟା ଦେଖଉଥିଲା ମୋବାଇଲରେ କହୁନ୍ ତ 4 ନମ୍ବର ଥି ଆସ୍ବା ବୋଲିକରି। ତ ଏଇଟା ମୁଇଁ ମୋର୍ ହଜବେଣ୍ଡକେ ହେଲେ ଟିକେ ଭିଡ଼ିଓ କରିଦେଇଛେଁ, ଦୁଇ ଜଣ ବସିଥିଲୁ ବେଲେ ଟିକେ ଟିକେ ଭିଡ଼ିଓ କରିଛେଁ। ଆଉ ଇ ଆମର୍ ପଛଆଡ଼େ ଯେନ୍ ଅଛେ, ଇ ଟ୍ରେନ୍ଟା ପୁରୀ ଯିବାର ଥିଲା ବୋଧେ, ପୁରୀ ଯିବାର ଲାଗି ଆସିଥିଲା ଏଇଟା। ହଁ, ଶାଲିମାର ପୁରୀ ଇଟା ଥିଲା। ତ ପୁରୀ ଯିବାର ଟ୍ରେନ୍ଟା ଥିଲା, ଇଟା ଆସିଥିଲା। ତ ମୁଇଁ ଟିକେ ଭିଡ଼ିଓ କରି ପକେଇଥିଲି କହନ୍ ତ। ଆଉ ଇଟା ଗଲୁଁ ଆମେ, ଆଉ ଅଲଗା ଗୁଟେ ଜାଗାନ ବସଲୁଁ। ତ ହେଇ ଲାଇନ୍ ଥି 4 ନମ୍ବର ପ୍ଲାଟଫର୍ମ ଥି ଯେ ହେଇଥିନ ବସଲୁଁ। ଆଉ ଇଟା ମୁଇଁ ଭିଡ଼ିଓ ଟିକେ କରିଦେଇଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକରି କହୁନ୍ ତ। ଇଟା ରେଲୱେ ଟ୍ରାକ୍ ମାନେ ଏଛନିକା ଇଠାନେ ତ ଥିଲା ସେ ଟ୍ରେନ୍ଟା କହୁନ୍ ତ, ଏଛନିକା ପଲାଲାନ। ଇଥି ଆମର୍ ଟ୍ରେନ୍ ଆସବାର୍ କଥା କିନ୍ତୁ ନି ଆସଲା। ତ 3 ନମ୍ବର ଥି ଆସବା ବୋଲି କହୁଥିଲେ ବେଲେ ଆମେ ଇଟା 2 ନମ୍ବର ନୁ ଇଟା 3 ନମ୍ବର ନିକେ ଯାଉଥିନି, 4 ନମ୍ବର ନୁ ଇଟା 3 ନମ୍ବର ପ୍ଲାଟଫର୍ମ ନିକେ ଯାଉଥିନି, ପାଖେ ଇଦି ସେଦି ଅଛେ। ତ ସେଟା ଥିଲା କଥା। ଆଉ ଇଟା ଆମେ ଯାଉଛୁଁ, ଆମର୍ ଅଛି S5 ଅଛି ଆମର୍ କହୁନ୍ ତ ସ୍ଲିପର୍ ଏ, ସ୍ଲିପର୍ ଥି, ସେଟା ଆମେ ସ୍ଲିପର୍ରେ ବୁକ୍ କରିଛୁଁ କହୁନ୍ ତ, ରାତି ଯିବାର ଥିଲା ତ ସେଥିର୍ ଲାଗି। ତ ଆମେ ଇଟା ସ୍ଲିପର୍ ଥି ବୁକ୍ କରିଥିନୁ ବେଲେ ଆମର୍ S5 ଥିଲା, ତ ଯାଉଥିନୁ ଇଟା S5 ନ। ବହୁତ ଆଗଦି ମାନେ, ଇଞ୍ଜିନ୍ ପରେ S1, S2 ଦେଇ ଦେଇଥିଲା କହୁନ୍ ତ, ଜେନେରାଲ୍ ବଗି ଗୁଟେ କି ଦୁଇଟା ଛାଡ଼ି କରି ତାର୍ ପରେ ଦେଇ ଦେଇଥିଲା। ତ ଆଗାଡ଼େ ଥିଲା, ତ ଏଟା ବହୁତ ଆଗକେ ଚାଲି ଚାଲି ମୁଇଁ ଯାଉଥିଲି। ଇଟା ଆପଣମାନଙ୍କର ସାଙ୍ଗେ ଦେଖୁନ୍, ପୁରା ଆଗକେ ଯିବାର୍ ଲାଗ୍ବା। ତ ଇଟା ଆମେ ପହଞ୍ଚି ଗଲୁନ, ଆଉ ଟିକେ ଦୂର ଅଛି, ଆପଣମାନଙ୍କର ସାଙ୍ଗେ ସେୟାର କରିଦେମି କହୁନ୍ ତ। ତ ସେଟା ଥିଲା କଥା। ଆଉ ଆମେ ଘର୍ ଆସ୍ଲା ପରେ ମୁଇଁ ଆଉ କିଛି ବି ଭିଡ଼ିଓ ନି କରି କହୁନ୍ ତ, ମୋର୍ ମା ଘରେ ବି ନି କରି କି ମାନେ ମୋର୍ ଶାଶ୍ ଘରକେ ଆମେ ପଲେଇ ଆସ୍ଲୁନ, ଆଉ କିଛି ବି ଭିଡ଼ିଓ ନି କରି। ମୋର୍ ପାଖେ ଭିଡ଼ିଓ ଥିଲା, ଏଡ଼ିଟ୍ କରି କରି ମୁଇଁ ଅପଲୋଡ଼ କରି ନି ପାରୁଥାଇ, ତ ସେଥିର୍ ଲାଗି ବୋଲିକରି କହୁନ୍ ତ। ତ ସେଟା ଥିଲା କଥା। ଆଉ ଇଟା ପହଞ୍ଚି ଗଲୁନ ଆମେ ଆମର୍ S5ର ଜାଗା ନିକେ, S5 ଇଠାନିକେ ଆସ୍ବା। ତ ଏଛିନିକା ଏଠାନେ ଇଟା S5 ଦେଖିପାରୁଥିବେ, ଏଠାନେ ଲେଖା ନି ହେଇ। ତ ଏଛିନି ଆମର୍ ଟ୍ରେନ୍ ଆଦି ଇଟା ଆସିଗଲା, ଜନେଶ୍ୱରୀ ଏକ୍ସପ୍ରେସ୍। ଇଟା ଯିବା, କେନ୍ଠାନ୍‌କେ ଯାଏସି ଗା, ଛତ୍ରପତି ଶିବାଜୀ ଟର୍ମିନସ୍ ଏଇଟା। ତ ଇଟା ଯାଉଛେ କହୁନ୍ ତ। ତ ଇଟା ଆମର୍ ଟ୍ରେନ୍ ଆସିଗଲା, ଆମେ ଏଛିନିକା ବସିକରି ଯିମୁ। ଆଉ ଇଟା ଦେଖୁନ୍, ଜେନେରାଲ୍ ବଗି ଗଲା ପରେ ଆମର୍ଟା ଆସିଯିବା। ଇଟା ଜେନେରାଲ୍ ଗୁଟେ କି ଦୁଇଟା ଦେଇ ଦେଇଛେ ଆଗଦି, ତ ଗୁଟେ କି ଦୁଇଟା ଦେଇଛେ ମୋର୍, ହଁ, ଗୁଟେ ଦେଇ ଦେଇଛେ। ତ ଇଟା ଏଛିନିକା S1, S2 ଆସିଗଲାନ, ଇଟା S2 ଗଲାନ କହୁନ୍ ତ, ଗୁଟେ ଦେଇଛେ ଜେନେରାଲ୍ ବଗି। ତ ଇଟା ଫାଇନାଲି ଟ୍ରେନ୍ରେ ଆମେ ବସିଗଲୁ। ଆଉ ଇଟା ଏଛିନିକା ଯିମୁ। ତ ମୁଇଁ ଟିକେ ବସି ସାରିଲା ପରେ ଭିଡ଼ିଓ ବନେଇ ଦେଇଛେଁ କହୁନ୍ ତ। ଆଉ ଇଠାନେ ସ୍ଲିପର୍ ଥି ଇଟା ମୋର୍ ଗୁଟେ ସିଟ୍, ଉପର୍ ସିଟ୍, ଆଉ ଇଟା ହେ ବେଗ୍ ରଖା ହେଇଛେ, ଏଟା ମୋର୍ ହଜବେଣ୍ଡର ସିଟ୍, ଆମେ ଦୁହି ଜଣ, ଇଟା ମୋର୍ ସିଟ୍। ତ ଇନ ଏଛିନିକା ବସିଲୁ ଆମେ ଟ୍ରେନ୍ ଥି। ଆଉ କେନ୍ତା ଟ୍ରେନ୍ର ଭିଉ ଟିକେ ଦେଖେଇ ଦଉଛେଁ ମୁଇଁ, କିଏ କେନ୍ତା କରୁଛନ୍ ଯେ ଟିକେ ଦେଖିଦଉନ୍ ଆପଣମାନେ। ତ ଇଟା ଦେଖୁନ୍, ସଭେ ବସିକରି କଥାବାର୍ତ୍ତା ହଉଥିଲେ, ମୁଇଁ ଟିକେ ଟିକେ କଲେ କଲେ ଭିଡ଼ିଓ କରିଦେଇଛେଁ କହୁନ୍ ତ। ତ ସେଟା ଥିଲା କଥା। ଆଉ ଇଠାନେ ଇ ବେଡ୍‌ଟା, ମାନେ ଉପର୍ ବେଡ୍‌ଟା, ଦୁହି ଜଣଙ୍କର ଉପର୍ ବେଡ୍ କରିଥିଲୁ କହୁନ୍ ତ। ଇଟା ମୁଇଁ ଦେଖୁଥିଲି କାଁଡ଼େ କହିକରି, କିନ୍ତୁ କିନି ଟିକେ ସେଟା ଜଲି। ଏଥି ଜାଲି ଜୁଲା ଦେଇଥିବା, ହେନ୍ତା ହେଇଛେ। ତ ଏଇଟା ଦେଖିପାରୁଥିବେ, ସ୍ଲିପର ବୁଗି, S5ର ବୁଗି ଏଇଟା କହୁନ୍ ତ, ମାନେ S1, S2 ସବୁ ସମାନ ଥିସି। ତ ଏଇଟା ପହଞ୍ଚି ଗନୁ ଆମେ ଝାରସୁଗୁଡ଼ା, ଉତରି କରି ଏଇଟା ମୋର୍ ଭାଇ ନେବାର୍ ଲାଗି ଆଇଥିଲା। ଦେଖିପାରୁଥିବେ, ଏଇଟା ଝାରସୁଗୁଡ଼ାର ସେ ରେଲୱେ ଓଭର ବ୍ରିଜ୍ ଅଛି ଏଇଟା। ଇଆଡ଼ୁ କରି ଆଖିନିକା ଆମେ ଯିମୁ ଘରକେ। ତ ଘରକେ ଗଲା ପରେ ମୁଇଁ ଆଉ କିଛି ବି ଭିଡ଼ିଓ ନି କରି କହୁନ୍ ତ, କିଛି ବି ଭିଡ଼ିଓ ନି କରି, ମାନେ ଏତେ ଟାୟାର୍ଡ଼ ଲାଗୁଥାଏ ଆଉ କିନି କହୁନ୍ ନି। ଆଉ ରାତି ଫେର୍ କିନି ଆମେ ଆସ୍ଲୁ ଟ୍ରେନ୍ ଥି ଯେ ଭଲ୍ କରି ନି ଶୁଇ କହୁନ୍ ତ। ତ ମୁଇଁ ବେଶୀ ଭିଡ଼ିଓ ନି କରି, ରାତି ହେଲେ ଲାଇଟ୍ ଅଫ୍ ଥିଲା, ତ ସେଥିର୍ଲାଗି ବୋଲି, ଲାଇଟ୍ ଅନ୍ ଥିଲେ ଗୁଟେ ଅଲଗା କଥା। ତ ସେଥିର୍ଲାଗି କେତେ ଅନ୍ଧାର ଥିଲାନ ଆମେ ଆସୁଛୁଁ, ଦେଖିପାରୁଥିବେ। ଏଇଟା ସେଇଟେ ଏୟାରପୋର୍ଟ ପାସ୍କେ ପଲେଇ ଆସିଥିଲୁନ, ଏଇଟା ଏୟାରପୋର୍ଟ ଏଟା ଝାରସୁଗୁଡ଼ାର। ତ ଦେଖିପାରୁଥିବେ, ଏଇଟା ସକାଲୁ ସକାଲର ଭିଉ କେନ୍ତା ଦିଶୁଛେ, ସୁନ୍ଦର ଦିଶୁଛେ। ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେଲେ ହେବା ବୋଲିକରି ଆଉ ସେୟାର କରିଦେଇଛେଁ। ଆଉ ଏଇଟା ଏୟାରପୋର୍ଟ ଯିବାର ରାସ୍ତା ଦେଖିପାରୁଥିବେ। ଏଇଟା ଯେନ୍ ଯେନ୍ ମାନେ ଝାରସୁଗୁଡ଼ାନୁ କି ସୁନ୍ଦରଗଡ଼ନୁ ଏଇଟା ଦେଖୁଛନ୍, ମତେ ଦେଖି ମାନେ ଜାନିପାରୁଥିବେ ଏଇଟା ଝାରସୁଗୁଡ଼ାର ଏୟାରପୋର୍ଟ ରାସ୍ତା ଏ ବୋଲିକରି। ତ ସେଟା ଥିଲା କଥା। ଆମେ ଘର୍ ପହଞ୍ଚି ମୋର୍ ଭାଇ ନେଇ ଆସିଥିଲା ବେଲେ ଆମେ ଯାଉଛୁଁ କହୁନ୍ ତ। ତ ଏଛିନିକା ଘରକେ ପହଞ୍ଚି ଯିମୁ, ଆଉ ଟିକେ ଦୂର ଅଛେ। ଆମର୍ ଗାଁ ପାସ୍କେ ପଲେଇ ଆସିଲୁନ କହୁନ୍ ତ। ଏଇଟା ଆମର୍ ଗାଁର ଏଇଟା ମାନେ ଏଇଟା ଡୁମ୍ରି ଅଛେ, ତ ଇଆଡ଼ୁ ଯାଉଛୁଁ। ତ ମୁଇଁ ଭାବଲି ଟିକେ ଭିଉଟା ଭଲ୍ ଲାଗୁଛେ ବେଲେ ଭିଡ଼ିଓ ଟିକେ କରିଦେସି, ଆପଣମାନଙ୍କର ସାଙ୍ଗେ ସେୟାର କରିଦେମି କହିଲି ଆଉ ଭିଡ଼ିଓ କରିଦେଇଛେଁ। ଆଉ ଏଠାନେ କି ଭିଡ଼ିଓ ବନ୍ଦ କରିଦେଲି କହୁନ୍ ତ, ଆଉ ତାର୍ ପରେ ମୁଇଁ ଭିଡ଼ିଓ ହିଁ ନି କରି, ମାନେ ଏତେ ଟାୟାର୍ଡ଼ ଲାଗୁଥାଏ। ଘରକେ ପହଞ୍ଚିଲା ପରେ ଭିଡ଼ିଓ ମୋର୍ ବହେନ୍କେ ଦେଇଥିଲେ ସେ ଭିଡ଼ିଓ କରିଥିତା କହୁନ୍ ତ, କିନ୍ତୁ ମୁଇଁ ତାହାକେ ନି ଦେଇ, କାଏଁଯେ କହ ତ, ମାନେ ମୋର୍ ଭାଇ ମୋର୍ ମା ବଜାର ଯିବାର ଥିଲା, ତ ସେଥିର୍ଲାଗି ଏତେ ମାନେ ହରବରରେ ଟିକେ ଟିକେ ଭେଟ୍ ଘାଟ୍ ହେଲୁ ଆଉ ଟିକେ ଟିକେ ରେଷ୍ଟ କଲୁ। ତାର୍ ପରେ ସେମାନେ ପଲାଲେ ବଜାର, ତ ଆମେ ପହଞ୍ଚି ଗନୁ ଘରକେ। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଇଟା ଦେଖିପାରୁଥିବେ ଗାଁର ରାସ୍ତା ଆମର୍ କେନ୍ତା ହେଇଛେ ଯେ, ମାନେ ଇଟା ଭସ୍ମା ଆଡ଼ୁ ଆସ୍ଲା ବେଲେ କିନ୍ଦ୍ରି କରି ଆଇଛୁଁ, ଏଥିର୍ଲାଗି ଏନ୍ତା ହେଇଛେ କହୁନ୍ ତ, ପାହାଡ଼ ଉପର୍ ଆଡ଼ୁ କରି ନି ଆସି। ତ ଚାଲୁନ୍ ଟା।